ହାଏ ଫ୍ରେଣ୍ଡ, ଆପଣମାନଙ୍କୁ ଯଶୋର ଜି କୁକିଂ ଚ୍ୟାନେଲକୁ ସ୍ୱାଗତ କରୁଛେଁ। ଆଜି ଆପଣମାନଙ୍କୁ ଗୋଟିଏ ନୂଆ ରେସିପିଟେ ନେଇ ଆସିଛେଁ। ଖାଇବାର୍ ଲାଗି ବହୁତ ଟେଷ୍ଟି, ଦେହର୍ ଲାଗି ବି ବହୁତ ଭଲ୍। ସେଟା ହେଉଛେ କୁଇଲେର୍ ଭାଜି ଶାଗ୍। ଏନ୍ତା କରି ରାନ୍ଧି ଖାଏବେ, ବହୁତ ଟେଷ୍ଟି ଲାଗ୍ବା। ଯଦି ଭିଡ଼ିଓଟା ଭଲ୍ ଲାଗ୍ବା ହେଲେ ଲାଇକ୍ କରବେ, କେହି ଯଦି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଚାଲୁନ୍ ଷ୍ଟାର୍ଟ କରବା। ଦେଖୁନ୍, ଇଟା ମୁଇଁ କୁଇଲେର୍ ଭାଜିକେ ବାଛି ଦଉଛେଁ। ଇଟା 20 ଟଙ୍କାର ଶାଗ୍ ଏ। କେତେ ବୁଢ଼ା ବୁଢ଼ାଟା ଥିଲା, ଇଟା ବାଛିଦେଲି ବେଲେ କେତେ କମ୍ ହେଇଗଲା। ଦେଖୁନ୍, ଇଟା ବାଛି ସାରଲି ଆଉ କାଟି ଦଉଛେଁ ଶାଗ୍‌କେ। ଦେଖୁନ୍, କାଟି ସାରି ଦେଲି। ଏବେ ଧୁଇଦେମା ଦୁଇଥର। ମୁଇଁ ଦୁଇ ଜାଗା ପାଏନ୍ ଆନିଛେଁ। ଭଲ୍ କରିକିନା ଟିକେ ଧୁଇଦେମା। ଏଥରେ ଧୁଇ ସାରଲି, ଏଟା ଆଉ ଥରେ ଧୁଇ ଦଉଛେଁ। ଚିଟକି ଚିଟକି ଧୁଇ ଦଉଛେଁ। ଧୁଇ କରି ଗୁଟେ ପ୍ଲେଟ୍‌ରେ ଦେଇଦେବା। ଏବେ ଗ୍ୟାସ୍ ଅନ୍ କରୁଛେଁ। କଢ଼େଇଟା ଦେଇଦେମା। ଏବେ ଦେଖୁନ୍, କଢ଼େଇଟା ଗରମ ହେଲାନ, ଏବେ ସୋରିଷ ତେଲ୍ ଦେଇଦେମା। ଏବେ ତେଲ୍ ଗରମ ହେଲାନ, ଏବେ ସୋରିଷ ଫୁଟନ୍ ଦେଇଦେମା। ପିଆଜ୍ ଆଉ ଶୁଖା ଲଙ୍କା ଦେଇକରି ଭାଜିଦେମା। ଶାଗ୍‌ଟା କମ୍ ଅଛେ ବେଲେ ମୁଇଁ ଦୁଇଟା ପିଆଜ୍ ଦେଇଛେଁ। 20 ଟଙ୍କାର ଶାଗ୍ ଏଇଟା, ବହୁତ ରେଟ୍। 20 ଟଙ୍କାର ଶାଗ୍‌ଟା ବି ଏତେ କମ୍ ଦିଶୁଛେ। କାଣା ଘିନି କରି ଖାଇ ପାରବ ଏତେ ରେଟ୍ ଯେ? କିଛିଟା ଭାଜି ଦଉଛେଁ। ଏବେ ଶାଗ୍‌କେ ଦେଇଦେମା। ଦେଖୁନ୍, ମୁଇଁ ଭାଜି ଦଉଛେଁ, ହେଇ ଆସ୍ଲାନ ଶାଗ୍‌ଟା। ଜଲ୍ଦି ନା ହେଇଯିସି କୁଇଲେର୍ ଭାଜି। ଏବେ ହେଇଗଲା ଶାଗ୍ଟା, ଏବେ ଗ୍ୟାସ୍ ବନ୍ଦ କରିଦେଉଛେଁ। ଆର୍ ଗୁଟେ ଗିନାରେ ଦେଇ ଦଉଛେଁ। ଦେଖୁନ୍, କୁଇଲେର୍ ଭାଜି ତୁନ୍ ରେଡ଼ି।